କରିଥିଲେ ନିଶ୍ଚିତ ଭାବରେ ଭଲ୍ ହେଇଥିତା। ସମ୍ପୂର୍ଣ୍ଣ କରିଦେବାଟା କିଛି ଅସୁବିଧା ନୁହେଁ। ସେ ଯେନ୍ ଡ୍ୟାମ୍‌କେ ଉଦ୍ଘାଟନ କରାଯାଏସି, ସେ ଡ୍ୟାମ୍‌ରେ ଯଦି ପାଏନ୍ ନାଇଁ ଥାଏ, ତାହେଲେ ଉଦ୍ଘାଟନ ଆମେ କାହାକେ କର୍ମା? ଇଟା ଠିକ୍ ହେ ଯେ ଆଏବା ଜୁନ୍ ମାସରେ ଇ ଡ୍ୟାମ୍‌ରେ ପାଏନ୍ ହେବା ଏବଂ ସେତ୍କି ବେଲକେ କିଛି ପାଇପ୍ ଲଗା ଯାଇଥିବାନ, ସେ ପାଇପ୍ ବାଟେ ଆମେ ଜମିକେ ଚାଷ୍ କରବା ଲାଗି ପାଏନ୍ ଦେଇପାରମା। ଆଜି ସମସ୍ତେ ବଲାଙ୍ଗୀରବାସୀ ଖୁସି, ନିଶ୍ଚିତ ଭାବରେ ଖୁସି ଯେ ବଲାଙ୍ଗୀର ଜିଲ୍ଲା ଲେଖେନ୍ ମରୁଡ଼ି ପ୍ରପୀଡ଼ିତ ଅଞ୍ଚଳରେ ଚାଷୀମାନେ ପାଣି ପାଇବାକେ ଯାଉଛନ୍। ଯଥାର୍ଥରେ କୁହାଯାଇଛେ, ସୁକତେଲ ନଦୀଟା ହଉଛେ ଜୀବନ ରେଖା ଏ ବଲାଙ୍ଗୀରବାସୀଙ୍କର। ମୁଇଁ ଯେତେବେଳେ ପଶ୍ଚିମ ଓଡ଼ିଶା ବିକାଶ ପରିଷଦର ଅଧ୍ୟକ୍ଷ ଥିଲି, ସେତେବେଳେ ଗୁଟେ ସର୍ଭେ ହେଇଥିଲା, ମାତ୍ର ତିନ୍ ଭାଗ ଜମିକେ ଜଳସେଚନ ହଉଥିଲା। ସେତେବେଳର ଅବସ୍ଥା ଦେଖୁନ୍, ଏହେଦେ ଯେତେବେଳେ ଆମେ ସୁକତେଲର ପାଏନ୍ ପାଏମା, ତାନୁ ଢେର୍ ଜମିକେ ଜଳସେଚନ ହେଇପାରବା। କୁହାଯାଉଥିଲା, 2006 ମସିହାରେ ମାନ୍ୟବର ମୁଖ୍ୟମନ୍ତ୍ରୀ ଘୋଷଣା କରିଥିଲେ ବିଧାନସଭାରେ, ପ୍ରତ୍ୟେକ ବ୍ଲକକେ 35% ଜମି ଜଳସେଚନ ହେବା। 5 ବର୍ଷ ଭିତରେ 2011 ସୁଦ୍ଧା ସରିଯିବାର କଥା, କିନ୍ତୁ ଆଜି ପର୍ଯ୍ୟନ୍ତ ସବୁ ବ୍ଲକକେ ପାଣି ଲାଗି ନି ହେଇପାରେ। 2008 ମସିହାରେ ଘୋଷଣା ହେଇଥିଲା ବିଧାନସଭାରେ, ଯେନ୍ ଗାଁରେ 35 ଭାଗ ଜମି ଜଳସେଚନ ନାଇଁ ନା, ସେ ଜାଗାକେ 5 ଲକ୍ଷ ଟଙ୍କା ଦିଆଯିବା ଜଳସେଚନ ଲାଗି। ଗୁଟେ ବି ଗାଁ ନି ପାନ୍। ଇଟା ତଥ୍ୟ କହୁଛେ, ଇଟା କିଏ ପାର୍ଟି କରିକରି ବନ୍ଦ ନାଇଁ କରିଦେଇ ପାରେ। ତାର ମାନେ ନୁହେଁ ଯେ ସୁକତେଲ ନାଇଁ ହଉ, ସୁକତେଲ ହଉ ବୋଲିକରି ମୁଇଁ ଯେନ୍ ଦିନୁ ନିର୍ବାଚନ ରାଜନୀତି କଲି, ସେଇ ଦିନୁ ତାକେ ସମର୍ଥନ କରି ଆଇଛେଁ, ସେଇ ଦିନୁ ସମର୍ଥନ କରି ଆଇଛେଁ ଏବଂ ସମର୍ଥନ କରିଥିଲି ବୋଲିକରି ସେ ଅଞ୍ଚଳ ଲୁକେ ମତେ ଭୋଟ ବି ନାଇଁ ଦେଇଥାଇ, କିନ୍ତୁ ତଥାପି ସେଥିରେ ମୁଇଁ ଦବି ନାଇଁ ଯାଇକରି ଗାଁକେ ଗାଁ ଯାଇକରି ଲୋକଙ୍କୁ ବୁଝେଇଥିଲି, ଭାଇ, ତମେ ଯଦି କିଛି ତ୍ୟାଗ କରବ, ବଲାଙ୍ଗୀର ଜିଲ୍ଲାର ବିକାଶ ହେବ। ପହଲା ପହଲା ତ କେହି ନାଇଁ ଶୁଣୁଥାଇ, ଧୀରେ ଧୀରେ ସମସ୍ତେ ଶୁଣଲେ, ଶେଷରେ ମାନିଗଲେ। ଲୋକଙ୍କୁ ଠିକ୍ ବ୍ୟବହାର କରି କରି, ଲୋକଙ୍କର ପାଖକେ ଯାଇକରି ଆମେ ତାଙ୍କୁ ବୁଝେଇ ପାରିଥିତା, ଉପଯୁକ୍ତ ଅଫିସର ମାଧ୍ୟମରେ, ଉପଯୁକ୍ତ ରାଜନୈତିକ ଇଚ୍ଛା ଶକ୍ତି ନେଇକରି, ତାହେଲେ ସମସ୍ତେ ବୁଝିଥିତେ। ଆଜି ସମ୍ପୂର୍ଣ୍ଣ ହେବାକେ କେନ୍ତେ ଲାଗି ଯାଉଛେ, ଲୁକେ ବୁଝଲେ ବୋଲିକରି। ଏବଂ କିଛି କହେବାରେ ମୋର ଦ୍ୱିଧା ନାଇଁନ। ବର୍ତ୍ତମାନର ଆମର ଯେ ଜିଲ୍ଲାପାଳ ଅଛନ୍, ସେ ଯେତେବେଳେ ଜିଲ୍ଲାପାଳ ହେଇକରି ଆସିଲେ ବଲାଙ୍ଗୀର ଜିଲ୍ଲାକେ, ସେ ଲୋକଙ୍କର ପାଖକେ ଯାଇଥିଲେ, ଲୋକଙ୍କୁ ବୁଝେଇଥିଲେ, ଲୋକଙ୍କର କଥା ଶୁଣିଥିଲେ ଏବଂ ତାଙ୍କର କଥାରେ ବିଶ୍ୱାସ କରିକରି ଅନେକ ଲୋକ ବୁଝି ଯାଇଥିଲେ। ନାହେଲେ ଏଇଟା ସଫଳ ନାଇଁ ହେଇପାରିଥିତା। ଖାଲି ମୁଇଁ ଯାଉଥିଲି, ସେମାନଙ୍କୁ କହୁଥିଲି ନୁହେଁ, ସେ ଜିଲ୍ଲାପାଳ ବି ଯାଇକରି ସମସ୍ତଙ୍କୁ ବୁଝେଇଛନ୍ ଏବଂ ତାଙ୍କର ସାଙ୍ଗରେ ଭଲ ବ୍ୟବହାର କରିଛନ୍। କିନ୍ତୁ ସବୁ ଚେଷ୍ଟା ସତ୍ତ୍ୱେ ପ୍ରଶାସନର କିଛି ଭୁଲ ଲାଗି ଯେନ୍ମାନେ ବିସ୍ଥାପିତ ହେଇଛନ୍, ସେମାନେ ଠିକ୍ ଭାବରେ ସୁବିଧା ନି ପାଇପାରନ୍। ତାଙ୍କର ବହୁତ ଅସୁବିଧା ରହିଯାଇଛେ। କଲେକ୍ଟର ଚେଷ୍ଟା କରୁଛନ୍ ସେ ଅସୁବିଧା ଦୂର କରବାର୍ ଲାଗି। ମଝାରେ ମଝାରେ ମିଟିଂ ନେଇକରି ଆଲୋଚନା ହଉଛେ, ତାକେ ସଫଳ କରବାର୍ ଲାଗି ତାଙ୍କର ଆଶାକେ ସେ ଚେଷ୍ଟା କରୁଛନ୍। ଆଜି ବି ଅନେକ ଲୋକ ଅଛନ୍ ଯେନ୍ମାନେ ତାଙ୍କର କ୍ଷତିପୂରଣ ନି ପାନ୍, ତାଙ୍କର ପାଖକେ ଆମକୁ ପହୁଞ୍ଚାବାକେ ପଡ଼ବା। ଆଜି ଉଦ୍ଘାଟନ ହେଇଗଲା ବୋଲିକରି ଆମେ ଯଦି କହେମା ଆମର କାମ ସରିଗଲା, ତାହେଲେ ସେ ଲୁକେ ମରିଯିବେ ଏକଦମ। ତାଙ୍କର ପଇସା କେଭେ ନାଇଁ ପାନ୍, ଯେନ୍ତା ହୀରାକୁଦ ଡ୍ୟାମ୍‌ରେ ହେଇଛେ, ସେ ବିସ୍ଥାପିତ ସବୁ ସୁବିଧା ନାଇଁ ପାନ୍। ମୁଁ ଆଶା କରମି ମାନ୍ୟବର ମୁଖ୍ୟମନ୍ତ୍ରୀ ନିର୍ଦ୍ଦେଶ ଦେବେ, ଏ ସଭାରେ ଜିଲ୍ଲା ପ୍ରଶାସନକେ ଯିଏ ଯେତେବେଳେ ବି ଆସୁ ଭବିଷ୍ୟତରେ, ଯେ ସବୁ ଲୋକଙ୍କର କଥା ତମେ ବୁଝ, ଲୋକଙ୍କର କଥା ତମେ ବୁଝ, ଲୋକଙ୍କର ଯାହା ଅସୁବିଧା ଅଛେ ତାକେ ଦୂର କର। ମୁଇଁ ତ ମୋର୍ ତରଫରୁ ଗାଁକେ ଗାଁ ଯାଇକରି କହିଛେଁ, ମୁଇଁ ଆପଣଙ୍କର ସାଙ୍ଗରେ ସବୁବେଳେ ଥିମି, ଅତୀତରେ ବି ଥିଲି, ଆଜି ବି ମୁଇଁ ଗାଁକେ ଗାଁ ଯାଉଛେଁ, ଆପଣଙ୍କର ଅସୁବିଧା ଯାହା ହଉଛେ, ପ୍ରଶାସନର କାନକେ ଆଣୁଛେଁ ଏବଂ ଅଧିକାଂଶ କାମ ସେମାନେ କରି ବି ଦଉଛନ୍। ଆଜି ଇଟା ଉଦ୍ଘାଟିତ ହେଇ ସାରିଲା ପରେ ବି ମରବାର ତକ୍ ମୁଇଁ ସେ ବୁଡ଼ି ଅଞ୍ଚଳବାସୀଙ୍କର ସାଙ୍ଗରେ ଥିମି, ବିସ୍ଥାପିତ ଲୋକଙ୍କର ସାଙ୍ଗରେ ଥିମି, ତାଙ୍କର ସେବା କରୁଥିମି ଏବଂ ସରକାରଙ୍କର ମାଧ୍ୟମରେ, ସରକାରଙ୍କର ବିନା ସାହାଯ୍ୟରେ କିଛି ନାଇଁ ହେଇପାରେ। ସରକାରଙ୍କର ସାହାଯ୍ୟରେ, ପ୍ରଶାସନର ସାହାଯ୍ୟରେ ମୁଁ ତାଙ୍କୁ ଜବାବ ଦଉଛେଁ, ତାଙ୍କର ସବୁ କାମ ନିଶ୍ଚିତ ଭାବରେ ହେବା, ସବୁ ଦାବି ପୂରଣ ହେବା, ଯେନ୍ଟା ଆଇନ ଅନୁଯାୟୀ ସେମାନେ ପାଇବାର ହକଦାର ଅଛନ୍। ନାଇଁ ପାଇକି ନାଇଁ ରହନ୍, ଟିକେ ଡେରି ହେଇଯାଇପାରେ। ଏବଂ ଯଦି ସବୁଥିରୁ ବେଶୀ ଶ୍ରେୟ କାହାକେ ଯିବା? ବୁଡ଼ି ଅଞ୍ଚଳ ଲୋକଙ୍କୁ ଯିବା। ବୁଡ଼ି ଅଞ୍ଚଳ ଲୋକେ ତାଙ୍କର ତ୍ୟାଗ ଲାଗି ସେମାନେ ଯାହା ଭିଟା ମାଟି ଛାଡ଼ିକରି ଯାଇଛନ୍ କାନ୍ଦି କାନ୍ଦି କରି, ତଥାପି ଶେଷରେ ବୁଝିଲେ ସମସ୍ତଙ୍କର ଲାଭ ଲାଗି ଆମେ କିଛି କଷ୍ଟ ଟିକେ ସ୍ୱୀକାର କଲୁ। ସେମାନେ ସମସ୍ତେ ଆମର ସମସ୍ତଙ୍କର ନମସ୍ୟ। ମୁଇଁ ସେମାନଙ୍କୁ ଜୁହାର କରୁଛେଁ ଏବଂ ପ୍ରତିଶ୍ରୁତି ଆଉ ଘାଏ ଦଉଛେଁ, ତାଙ୍କର ଯାହା ଅସୁବିଧା ଅଛେ ତାକେ ପରବର୍ତ୍ତୀ ସମୟରେ ପୂରଣ କରାଯିବା। ବନ୍ଧୁଗଣ, ଘାଏ ଘାଏ ଦୁଃଖ ଲାଗ୍ସି, ଯେନ୍ମାନେ ଡୁଙ୍ଗରିପାଲି ଗାଁକେ ଆସିକରି ମହାପ୍ରଭୁକେ ଅଙ୍ଗା କରି ଧରିକରି କହୁଥିଲେ, ଆମେ ବଞ୍ଚିଥିବାର ତକ୍ ତମକୁ ଡ୍ୟାମ୍ କରେଇ ନାଇଁ ଦେଉଁ, ସେମାନେ ଆଜି ଡିଙ୍ଗ ମାରୁଛନ୍, ସେମାନେ ଆଜି ଡିଙ୍ଗ ମାରୁଛନ୍। ଇଟା ହଉଛେ ଦୁଃଖର କଥା। ମନେ ପକଉନ୍, ଅତୀତରେ କେତେ ଥର ସେମାନେ ଯାଇକରି ବିଧାନସଭାରେ କି ପାର୍ଲାମେଣ୍ଟରେ କାଣା କହିଛନ୍, ଅତୀତରେ କେତେ ଥର ତାଙ୍କର ପାଖକେ ସେମାନେ ପହଞ୍ଚିକରି ଆପଣଙ୍କର କାଣା ସୁବିଧା ଅସୁବିଧା କଥା ବୁଝିଛନ୍। ଲୋକେ ସବୁ ଜାଣୁଛନ୍। ସତର୍କ କରିଦଉଛନ୍ ସେ ବନ୍ଧୁମାନଙ୍କୁ, ଯଦି ମନର ପରିବର୍ତ୍ତନ କରିଛନ୍, ସ୍ୱାଗତ ଯୋଗ୍ୟ। ଆସୁନ୍ ସମସ୍ତେ ମିଶିକରି ଦଳମତ ନିର୍ବିଶେଷରେ ଏ ବିସ୍ଥାପିତମାନଙ୍କୁ ସାହାଯ୍ୟ କର୍ମା, ସହଯୋଗ କର୍ମା ଏବଂ ଭବିଷ୍ୟତରେ ଯେନ୍ତା କିଛି ଅସୁବିଧା ନାଇଁ ରହେବା, ସେଥିଲାଗି ଆଉ ଥରେ ମାନ୍ୟବର ମୁଖ୍ୟମନ୍ତ୍ରୀଙ୍କୁ ମୁଁ ଅନୁରୋଧ କରୁଛେଁ। ଏବଂ ଯାହା କାମ ବାକି ଅଛେ, ତାକେ ତୁରନ୍ତ କରୁନ୍। କମ୍ ସେ କମ୍ ଚାର୍ ଭାଗର ଭାଗେ ଜମି ଜୁନ୍ ମାସରେ ଯେନ୍ ପାଣି ଜମା ହେବା, ସେଥିରୁ ଜଳସେଚିତ କରବା ଲାଗି ମୁଖ୍ୟମନ୍ତ୍ରୀ ନିର୍ଦ୍ଦେଶ ଦଉନ୍। ମୁଇଁ ତ ଭାବସିଁ, ଜଳସେଚନ ପ୍ରକଳ୍ପ ଉଦ୍ଘାଟନ ମାନେ ସୁଇଚ୍ ଚିପି ଦଉନ୍ ସାର୍, ପାନି ଖଲଖଲେ କରି ବାହାରବା। ଆଜି ସୁଇଚ୍ ଚିପି ଦେଲେ ପାନି ଖଲଖଲେ କରି ବାହାରବା କାଏଁ? ଯେନ୍ ମାନେ ଭାବୁଛନ୍ ଆର୍ ଇନ ନାରା ଦଉଛନ୍, ସେମାନେ କହିପାରବେ କାଏଁ ପାଏନ୍ ବାହାରି ଯିବା? ଆଜି ପାଏନ୍ ଆମେ ଦେଖିକରି ଯିମୁ। ଧନ୍ୟବାଦ ଦେମି। ଯଦି ସେମାନେ ପାଏନ୍ ବାହାର କରି ଦେଇକି ଯିବେ, ଧନ୍ୟବାଦ ଦେମି। ଯଦି ପାଏନ୍ ନାଇଁ ବାହାର କରାବେ, ତାଙ୍କର ମୁହେଁ କଳା ଲଗେଇକରି ଲୁକେ ଇନୁ ପଠାବେ। ଏତ୍କି ବି ମୁଁ କହିଦେଉଛେଁ ସମସ୍ତଙ୍କୁ। ବନ୍ଧୁଗଣ, ଆଶା ରଖିକରି ମଣିଷ ବଞ୍ଚସି, ଆମେ ଆଶା ରଖିକରି ବଞ୍ଚମା, ଆମେ ଆଶା ରଖିକରି ବଞ୍ଚମା ଏବଂ ଆମର ଆଶା ନିଶ୍ଚିତ ଭାବରେ ସଫଳ ହେବା, ଏ ବିଶ୍ୱାସ ମୋର ଅଛେ। ଦୃଢ଼ ଇଚ୍ଛା ଶକ୍ତି ଥିଲେ ଅସମ୍ଭବ ବୋଲିକରି କିଛି ନାଇଁନ। ଏବଂ କୌଣସି କାମ ଭଡ଼ାଟିଆ ଲୋକମାନଙ୍କୁ ଆଣିକରି ଜମା କରିଦେଲେ ନାଇଁ ହୁଏ। ଭଡ଼ାଟିଆ ଲୋକମାନେ ଆସିକରି ଜମା କରିଦେଲେ ନାଇଁ ହୁଏ। ସେମାନେ ଖାଲି ଭଡ଼ାରେ ଆଏସନ୍, କିଛି କାମ ନୁହେଁ ସେମାନେ। ଏତ୍କି କହିକରି ଆଉ ଥରେ ମୁଖ୍ୟମନ୍ତ୍ରୀଙ୍କୁ ଅନୁରୋଧ କରି ଜଲ୍ଦି ଯେନ୍ତା କାମ ସମ୍ପୂର୍ଣ୍ଣ ହେବା, ଥଇଥାନ ସବୁ ଠିକ୍ ଭାବରେ ହେଇପାରବା, ବିସ୍ଥାପିତମାନଙ୍କର ସବୁ ସମସ୍ୟା ସମାଧାନ ହେଇପାରବା, ସେ ଦିଗରେ ଘୋଷଣା କରୁନ୍ ଏବଂ ନିର୍ଦ୍ଦେଶ ଦଉନ୍। ଏତ୍କି କହିକିରି ମୋର୍ କଥା ମୁଁ ସାରୁଛେଁ। ବହୁତ ବହୁତ ଧନ୍ୟବାଦ। ନମସ୍କାର। ବହୁତ ବହୁତ ଧନ୍ୟବାଦ, ମାନ୍ୟବର ବିଧାୟକ ମହୋଦୟ। ଗୋଟିଏ ନୂଆ ଓଡ଼ିଶାର ଗଠନ ହେଇଛି, ଗୋଟିଏ ନବୀନ ଓଡ଼ିଶାର ଗଠନ ହେଇଛି। ମାନେ ଆଗକୁ ଆଗକୁ ଓଡ଼ିଶା କ'ଣ, ପ୍ରତ୍ୟେକ ଓଡ଼ିଆ କେବଳ ପ୍ରଗତିର ପଥରେ ହିଁ ଆଗକୁ ଆଗକୁ ବଢ଼ି ଚାଲିବ, ଏହା ଆମର ଆଶା ଆଉ ବିଶ୍ୱାସ। ବର୍ତ୍ତମାନ ଦର୍ଶକ ବନ୍ଧୁ, ଅନୁରୋଧ କରିବା ଶ୍ରୀ ନିରଞ୍ଜନ ବିଶି ମହୋଦୟଙ୍କୁ, ଅନରେବଲ ମେମ୍ବର ଅଫ୍